ନମସ୍କାର, ଆଉ ଗୁଟେ ଭିଡିଓରେ ଆପଣମାନକୁ ସ୍ୱାଗତ କରୁଛେଁ। ଏନ୍ତା ଗୁଟେ ବ୍ୟକ୍ତିଟେ ଥିଲା ଯେ ସେ କେତେ ହୁସେର୍, ସେଟା ଆପଣମାନେ ମୋର୍ ଇ କହେବାର୍ କଥାକେ ଶୁନୁନ୍ ଆଉ ନିଜେ ବୁଝବେ ଆଉ କମେଣ୍ଟ ବକ୍ସରେ ମତେ ଜଣାବେ ଯେ ସେ ବ୍ୟକ୍ତିଟା ସବୁଦିନ ଜଙ୍ଗଲକେ ଯାଏ। କାଁ କରି ଯାଏ? ଖରା ମାରି ଯାଏ। ତାର୍ ଧନ୍ଦା ହିଁ ଖରା ମାରବାରଟା। ଆମର ଗଁଲି ଭାଷା ଯେନ୍ଟା କି, ସେ ଭାଷାରେ ଖରା ବୋଲସୁଁ, କିନ୍ତୁ ତାର୍ ଅରିଜିନାଲ ନାଁ ହଉଛେ ଠେକୁଆ ଏ। ତ ଠେକୁଆ ମାରି ଯାଏ। ସେନୁ ମାରି ଆନିକରି, ଧରି ଆନିକରି, ବିକ୍ରି କରି କରି ସେ ତାର୍ ପରିବାର ପୋଷଣ କରେ। ତ ସେ ଖରା ମାରି ଯାଏ ଯେ କାଣା କାଣା ସାଙ୍ଗେ ନେଇକରି ଯାଏ, କୌଣସି ଲୋକକେ ତାର୍ ସାଥିରେ ନେଇ ନଉଥାଇ, କେବଳ ସେ ଏକଲା ଯାଏ। ଆର୍ ସେ କିଛି ସଂସାଧନ ଧରିକରି ଯାଏ, ଯେନ୍ତା କି ଗୁଟେ କୁକୁରଟେ ନେବା, ଯେନ୍ଟା କି ତାର୍ ପୁସଲାଟା ହେ, ଆଉ ଜାଲଟେ ଧରିଥିବା ବହୁତ ବଡ଼େଟା, ଧୁନସରଟେ ବି ଧରିଥିବା, ଆଉ ଜୁଏ ଜୁଆ, ଯେନ୍ଟା କି ଜୁଏଲଦିଆ ବୋଲସୁଁ ଆମେ, ବର୍ତ୍ତମାନ ସେଟା ଲାଇଟର ମାଚିସ୍ ହେଇଗଲା, ଜୁଏଲଦିଆଟେ। ତ ଯେନ୍ ଯେନ୍ ଏରିଆରେ ଖରା ରହେସି, ସେ ସେ ଏରିଆକେ ସେ ଯାଇକରି ଗୁଟେ ସାଇଡ୍ ଜାଲ ଟେକଲା, ଗୁଟେ ସାଇଡ୍ କୁକୁରକେ ଯୋଗେଇ ଦେଲା, ଆର୍ ଗୁଟେ ସାଇଡ୍ରୁ ସେ ନିକେ ତୁତେଇ ଦେଲା। ଯେନ୍ତା କି ଗୁଛା ପତରା ମାନକେ ଲେଦା ଲୁଦି ମାରିକରି, ଢେଲ ଢୁଲା ମାରି ମୁରା କରି, ତ ଖରା ମାନେ ବାହାରି ପଡ଼ଲେ। ଖରା ବାହାରି ପଡ଼ଲା ପରେ, କୁକୁରକେ ତୁତାଲା ପରେ କୁକୁରଟା ଦୌଡ଼ିଲା ଖରାକେ ଧରବାର୍ ଲାଗି। ତାର୍ ପଛେ ପଛେ ସେ ଲୋକ୍ ବି, ଯାହାକେ ଆମେ ଶିକାରୀ ବୋଲି କହିପାରୁଁ, ସେ ଧୁନସର ଧରିକରି ଧାଇଁଲା। କିନ୍ତୁ ଏ ଧୁନରେ ତାହାକେ ମାରବା ଆଗରୁ ସେ ତାର୍ ଯେନ୍ ପୋଷା କୁକୁରଟା ସେ ଖରାକେ ଧରି ପାରଲା ଆଉ ସାଁକାର ଠାନକେ ଆନଲା। ତ ଇ ଦିନେ କାଣା ହେଇଛେ, ଖରାକେ ବିକ୍ରି ନେଇ କରି ନିଜେ ଖାଇବାର୍ ଲାଗି ବ୍ୟବସ୍ଥା କଲା। ତ ଖରାକେ ଆନଲା, କାଟା ବଛା କଲା, ଆଉ ରାନ୍ଧବାର୍ ବ୍ୟବସ୍ଥା ସେ ନିଜେ କଲା, ମାନେ ରାନ୍ଧଲା। ଆଉ ଯେନ୍ କୁକୁରଟା ବହୁତ ପରିଶ୍ରମ କରି କରି ଖରାକେ ଧରିଥିଲା, ସେ କୁକୁରକେ ଏ କାଣା ଦେଲା? ଖରା କାଟଲା ବେଲେ ଯେନ୍ ପଞ୍ଜରା ହାଡ଼, ଆଁଠୁ ହାଡ଼, ଗୋଡ଼, ଇ ସବୁ କିଛି ଦେଲାକେ କୁକୁରଟା ସେ ହାଡ଼ ମାନକେ ଚାବି ଚାବି କରି, ମାନେ ଚାଁଚରି ଚାଁଚରି କରି ଖାଉଛେ ଆଉ ଖୁସ୍ ହେଇଯାଉଛେ। କେତେବେଲେ କେନ୍ତା ଆଁତିନ୍ ଟିକେ କି ପୁଟା ଟିକେ ବି ସେ ତାର୍ ଆଡ଼େ ଫିକିଦେଲେ ସେ ସେଟାକେ ଖାଇକରି ଖୁସ୍ ହଉଛେ। କିନ୍ତୁ ମେନ୍ ଜିନିଷ୍ ମାଂସ ଚର୍ବି ତ ସେ ଶିକାରୀ ଏକା ଖାଏଲା। ତ ଇ କଥା ମୋର୍ କହେବାର୍ ଗୁଟେ ଉଦାହରଣ ହିସାବେ କହିଛେଁ ଯେ ଇନ ଶିକାରୀ କିଏ ଆଉ ଇ କୁକୁର କିଏ? ଭାବ। ମୁଇଁ ଭାବସି, ଇ ଯେନ୍ ST, SC, OBC ମାନେ, ଇଟା ମାନେ ହିଁ ଗୁଟେ କୁକୁର ଏ। ଆଉ ଶିକାରୀ ଯେନ୍ଟା ଏ ନା, ଆରାମ ସେ ଗୁଟେ ଜାଗାରେ ବସିକରି, ଆପଣ କାହାକେ ବୋଲି ଭାବୁଥିବେ, କମେଣ୍ଟ ବକ୍ସରେ ଲେଖୁନ୍। କିନ୍ତୁ ମୁଇଁ ଯାହାକେ ଭାବିଛେଁ, ସେଟା ନେଇ କହେ। ପଣ୍ଡିତକୁ ପଦେ କଥା, समझदारों इशारा काफी। ଯାହା କଥା ଗୁଟେ ହେଲା ବେଲେ ବି ST, SC, OBC ଲୋକ୍ ଲାଁ ହେଇକରି ଧାଇଁ ଯାଏସ, ଆର୍ ସେ ତାର୍ ଫଲ୍ ପାଇଲା ବେଲେ ପଛାଡ଼େ ରହେସ। କାଁ ମତଲବ? ଇ କଥାକେ ନେଇକରି ମୁଇଁ ଇ ଉଦାହରଣ ଦେଇକରି ଇ କଥା ଶୁଣାଲି। ଯଦି ଆପଣମାନଙ୍କୁ ଭଲ୍ ଲାଗଲା ବଏଲେ ଲାଇକ୍ଟେ କରିଦଉନ୍, ସେୟାରଟେ କରିଦଉନ୍, ଆର୍ ଯଦି ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ ବୋଇଲେ ଏନ୍ତା ଭିଡ଼ିଓ ବନାମି ଆଉ ଆପଣମାନଙ୍କର ସମ୍ମୁଖରେ ହାଜର ହେମି। ଧନ୍ୟବାଦ।